ଜନଗଣନା ଷ୍ଟାର୍ଟ ହେଇଗଲା ନା ଚାରିଆଡ଼େ। 1 ଏପ୍ରିଲ 2026 ଠାରୁ ଷ୍ଟାର୍ଟ ହେଲା ଆଉ 15 ମେ 2026 ପତେ ଚାଲବା। ଇ ଜନଗଣନା ମେନଲି ଦୁଇଟା ଫେଜ୍ରେ ହେବା। ଫାର୍ଷ୍ଟ ଫେଜ୍ ହଉଛେ 1 ଏପ୍ରିଲରୁ 15 ଏପ୍ରିଲ। ଏତ୍କି ଭିତରେ ଆତ୍ମ ଜନଗଣନା କରବାର୍ ପଡ଼ବା, ଯେନ୍ଟା କି ଗଭର୍ନମେଣ୍ଟର ପୋର୍ଟାଲକେ ଆମେ ନିଜେ ନିଜେ ଯାଇକିନା ନିଜର ମୋବାଇଲ ନମ୍ବର ଦେଇକିନା ଲଗ୍ଇନ୍ କରିକିନା ଆମର ସବୁ ଡାଟା ଦେଇପାରମା। ଆଉ ଡାଟା ଦେଇଦେଲା ପରେ ଗୁଟେ ରେଫରେନ୍ସ ନମ୍ବର ବାହାରବା, ସେ ରେଫରେନ୍ସ ନମ୍ବରକେ ନୋଟ୍ କରିକି ରଖିଥିମା। ଆଉ ସେକେଣ୍ଡ ଫେଜ୍ରେ ଯେତେବେଳେ 16 ଏପ୍ରିଲ ଠାରୁ ଅଧିକାରୀମାନେ ଆମର ଘରକେ ଆଇବେ ଜନଗଣନା କରବାର୍ ଲାଗି, ସେମାନକେ ସେ ରେଫରେନ୍ସ ନମ୍ବର ଦେଇଦେଲେ ଇଜିଲି ଆମର ଜନଗଣନା ହେଇଯିବା। ତ ଗଭର୍ନମେଣ୍ଟର ଯେନ୍ ପୋର୍ଟାଲ ଅଛେ, sc.census.gov.in, ଇନେ ଆମେ ଲଗ୍ଇନ୍ କରିକିନା ଆମର ଡାଟା ଦେଇପାରମା। ତ ଯଦି କାହାର ମୋବାଇଲ ନାଇଁ ନା କିମ୍ବା ଆତ୍ମଗଣନା କରବାକେ ନାଇଁ ଚାହେଁବାର୍, ତାହେଲେ ବି ସେକେଣ୍ଡ ଫେଜ୍ରେ ଯେତେବେଲେ ଅଧିକାରୀମାନେ ଘରକେ ଆସବେ ଆଉ ଜନଗଣନା କରବେ, ସେତେବେଳେ ବି ସେ ସମାନ କ୍ୱେଶ୍ଚିନ୍ର ଆନ୍ସର ଦେଇକିନା ଜନଗଣନା ହେଇପାରବା। ତ ଇ ଯେନ୍ ଜନଗଣନାରେ ମେନଲି 33ଟା କ୍ୱେଶ୍ଚିନ୍ର ଆନ୍ସର ଦେବାର ପଡ଼ବା। ସେ ଭିତରେ ଆସୁଛେ ଆପଣଙ୍କର ଫ୍ୟାମିଲି ମେମ୍ବର କେତେ ଜଣ ଅଛନ୍, ଫ୍ୟାମିଲିର ହେଡ୍ କିଏ, ମ୍ୟାରେଡ୍ କପଲ୍ କେତେ ଜଣ ରହୁଛନ୍, ଆପଣଙ୍କର ଘର କେନ୍ତାଟା, ଛାତ ଘର କି ଖପର ଘର କି ମାଟି ଘର, ଫ୍ଲୋର୍ କେନ୍ତା ଅଛେ, ତାପରେ ଲାଟ୍ରିନ୍ ଅଛେ କି ନାଇଁ ନା, ଲାଟ୍ରିନ୍ କେନ୍ତାଟା ଅଛେ, ଆଉ ଘରେ ଇଣ୍ଟରନେଟ୍ କନେକ୍ସନ୍ ଅଛେ କି ନାଇଁ ନା, କମ୍ପ୍ୟୁଟର ଅଛେ କି ନାଇଁ ନା, ମୋବାଇଲ ଅଛେ କି ନାଇଁ ନା, ମୋଟରସାଇକେଲ କେତେଟା ଅଛେ, କାର୍ ଅଛେ କି ନାଇଁ ନା, ଆଉ ଆପଣ ରାନ୍ଧା ରାନ୍ଧି ଲାଗି କେନ୍ତା ବ୍ୟବସ୍ଥା ଅଛେ, ଗ୍ୟାସ୍ରେ ରାନ୍ଧୁଛନ୍ କି କାଠରେ ରାନ୍ଧୁଛନ୍, ଏନ୍ତା ମିଶିକରି ଟୋଟାଲ 33ଟା କ୍ୱେଶ୍ଚିନ୍ର ଆନ୍ସର ଦେବାର ପଡ଼ବା। ତ ଭିଡ଼ିଓକେ ସମସ୍ତଙ୍କର ସାଙ୍ଗେ ସେୟାର କରିଦିଅନ୍, ସମସ୍ତେ ଜାଣନ୍ ଏ ବିଷୟରେ, ଆଉ 15 ଏପ୍ରିଲ ଭିତରେ ଆତ୍ମଗଣନା କରି ପକନ୍। Thank you.